ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କି ଭଗବାନଙ୍କର ଦୟାନୁ ବହୁତ ହି ଭଲସେ ଥିବେ। ମୁଇଁ ବି ବଢ଼ିଆ ଅଛେଁ। ଆଜକା ହଉଛେ ସୋମବାର, ଆଉ ଏଟା ଟାଇମ୍ ହେଇଗଲାନ 9:30 ଆଡ଼କେ। ଆଉ ସକାଲର 9:30 ହେସି। ଆମର୍ କମରାଟା ଅନ୍ଧାର ଅନ୍ଧାର ଦିଶସି ତ, ସେଥିର୍ଲାଗି ଟିକେ ଲାଇଟ୍ର ପ୍ରୋବ୍ଲେମ୍ ହେସି, ଟିକେ ଅନ୍ଧାର ଅନ୍ଧାର ଦିଶସି। ଆଉ ଚାଲୁନ୍, ଆଜ୍ ମୁଇଁ ଆପଣମାନଙ୍କୁ କାଣା ସେୟାର କରୁଛେଁ ଆପଣମାନଙ୍କର ସାଙ୍ଗେ ଯେ, ଆଉ ବହୁତ ଦିନର ପରେ ବ୍ଲଗ୍ ଷ୍ଟାର୍ଟ କଲି। କ୍ୟା ହେଲା ଯେ ସେଟା ନେକ୍ସଟ ବ୍ଲଗ୍ରେ କହେମି। ଆଉ ଜାନୁଆରୀ 26ର ବ୍ଲଗ୍ଟା ମୁଇଁ ଦେଇଥିଲି, ସେତ୍କି ଦିନ ଆଉ ମୁଇଁ ଭିଡ଼ିଓ ଗୁଟା ନାଇଁ ବନଉଥାଇ। କାଁ କରି ଯେ ସେଟା ମୁଇଁ ନେକ୍ସଟ ବ୍ଲଗ୍ରେ ଆପଣମାନଙ୍କୁ ବତାମି, ଏଥି ନାଇଁ ବତାଏ। ଏଥି ଗୁଟେ ରେସିପି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ ଚାଲୁନ୍, ଆମର୍ ବାରିଆଡ଼େ ତୁଲମା ଶାଗ୍, କେଁ ଶାଗ୍ ତୁଲମା ଯେ, ଚାଲୁନ୍ ମୁଇଁ ଆପଣମାନଙ୍କୁ ନେଇକି ଯାଉଛେଁ। ଆଉ ଯଦି ଭଲ୍ ଲାଗବା ବେଲେ ପ୍ଲିଜ୍ ଗୁଟେ ଲାଇକ୍ କରିଦେବେ, ସାଙ୍ଗମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ଆଉ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ଆଉ ପାଶେ ଥିବାର ବେଲ୍ ଆଇକନ୍କେ ବି ଟିକେ ଦବେଇ ଦେବେ, ବେଲେ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ଅପଲୋଡ଼ କଲେ ଆପଣମାନଙ୍କର ନିକେ ତାର୍ ନୋଟିଫିକେସନ୍ଟା ପହଞ୍ଚିଯିବା। ତ ଠିକ୍ ଅଛେ ସାଙ୍ଗମାନେ, ଚାଲୁନ୍ ଶାଗ୍ ତୁଲମା, ଆମର୍ ବାରିଆଡ଼େ କେଁ ଶାଗ୍ ଯେ, ଆଉ ଆପଣମାନଙ୍କୁ ଦେଖାମି। ଆଉ ପ୍ଲିଜ୍ ବ୍ଲଗ୍କେ କଣ୍ଟିନ୍ୟୁ କରବେ, ଲାଷ୍ଟ ତକ୍ ଦେଖିବେ, ବିଲକୁଲ ବି ସ୍କିପ୍ ନା କରବେ। ତ ଚାଲୁନ୍ ବ୍ଲଗ୍କେ ଷ୍ଟାର୍ଟ କର୍ମା। ଆଉ ଚାଲୁନ୍, ମୁଇଁ ଆପଣମାନଙ୍କୁ ନେଇକି ଯାଉଛେ ଆମର୍ ବାରିଆଡ଼କେ। ହ୍ୟାଲୋ ଏଭ୍ରିୱାନ୍, ଦେଖୁନ୍ ଇଟା କେଁ ଶାଗ୍? ଇଟା ହଉଛେ ଆଲୁ ଶାଗ୍। ମୁଇଁ ଆପଣମାନଙ୍କୁ ଦେଖେଇଥିଲି ଗୁଟେ ଭିଡ଼ିଓରେ, ଆମେ ଆଲୁ ମାନେ ଜଗେଇଥିଲୁ ବୋଲିକିରି ଟିକେ ଜାଗାରେ ଇଟା। ତ ଦେଖୁନ୍ ଆଲୁ ଗଛ୍ କେନ୍ତା ବଢ଼ିଛେ ଯେ, ଆଉ ଇ ପତର୍ ମାନକେ ତୁଲମି, ଆଉ ଇଟା ମୁଇଁ ଆଜ୍ ରାନ୍ଧମି, ଶାଗ୍ ରାନ୍ଧମି। ଆଲୁ ଶାଗ୍ ବଢ଼ିଆ ଲାଗ୍ସି। ଆପଣମାନେ କେବେ ରାନ୍ଧିଛନ୍ କି ନାଇଁ ଯେ କମେଣ୍ଟ ନୁ ବତାବେ। ବହୁତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟି ଲାଗ୍ସି। ଆଉ ଏଟା ମୁଇଁ ତୁଲମି ଇହାଦେ, ଏଟା ତୁଲବାର୍ ଲାଗି ଆସିଛେଁ ବାରିଆଡ଼କେ। ତ ଦେଖୁନ୍, ତୁଲୁଛେଁ ଶାଗ୍ ମୁଇଁ। ଆଉ କେନ୍ତା ଲାଗ୍ବା ଆଜିର ବ୍ଲଗ୍ଟା ଯେ କମେଣ୍ଟ ନୁ ବତାବେ। ଆଉ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ କରବାର୍କେ ନାଇଁ ଭୁଲବେ ସାଙ୍ଗମାନେ। ଆଉ ଦେଖୁନ୍, ମୁଇଁ ତା ଶାଗ୍ ସୁଗି ତୁଲି ଦେସି, ତାପରେ ଫେର୍ କଥା ହଉଛେଁ। ଆଉ ଏଟା ତୁଲିକିରି ଆନଲିନ, କାଟି କୁଟା ବି ଦେଲିନ। ପାଏନ୍ ବସେଇଛେଁ ଶାଗ୍ ସିଝାବାର୍ ଲାଗି। ତ ପହେଲା ଶାଗ୍କେ ସିଝେଇ ଦେମା। ଆଉ ଏଥି ବାଇଗନ୍ ବି ମୁଇଁ ଲଗେଇଛେଁ, ଆଉ ଏଥି ବାଇଗନ୍, ପାତଲ୍ଘଣ୍ଟା, ବରି ସବୁ ଲଗେଇକିରି ରାନ୍ଧସନ୍, ବଢ଼ିଆ ଲାଗ୍ସି, ପୁରା ମୂଲା ଶାଗ୍ ମିତାଲ୍ ଲାଗ୍ସି। ତ ଦେଖୁନ୍, ଏଟା ମୁଇଁ ସିଝେଇ ଦଉଛେଁ ଫାର୍ଷ୍ଟ, ତାକେ ଧୁଇ ଧୁଆ କରି ଏଟା ଦେଇ ଦଉଛେଁ କଢ଼େଇରେ। ଆଉ ବାଇଗନ୍କେ ବି ଏକେ ସାଙ୍ଗେ ନୁ ସିଝେଇଛେଁ। ଆଉ ଏଟାକେ ଜହ ବେଲ୍ ତକ୍ ଟିକେ ନାଇଁ ସିଝାବେ, ଜହ ବେଲ୍ ତକ୍ ସିଝେଇ ଦେଲେ ବିଲବିଲା ହେଇଯାଏସି। ବିଲବିଲା ବେଲେ କି ନିହେଁ, ଜହ ସିଝିଗଲେ ଟିକେ ଭଲ୍ ନାଇଁ ଲାଗେ। ତ ସେଥିର୍ଲାଗି ଜହ ବେଲ୍ ନାଇଁ ସିଝାବେ। ଆଉ କି ନିହେଁ, ମୁଇଁ ମାନେ କ୍ୟାଁ କରି ଭିଡ଼ିଓ ନାଇଁ ବନଉଥାଇ, ସେଟା ମୁଇଁ ବ୍ଲଗ୍ରେ ଆପଣମାନଙ୍କୁ ନାଇଁ ବତାବାର୍, ନେକ୍ସଟ ବ୍ଲଗ୍ରେ ବତାମି। ଏନ୍ତା କିଛି କଥା ଶୁନଲେ କିନି ପୁରା ଡିମୋଟିଭେଟ୍ ଲାଗିଯାଏସି। ଗୁଟେ ଗୁଟେ କଥା ଥିସି ଯେ ସମାଜଟା ଖାଲି ନାରୀ ଉପରେ ସବୁ, ମାନେ ସବୁଥି ନାରୀକେ ଖାଲି ବାରଣ କରସି କି ଇଟା ନାଇଁ କର, ସେଟା ନାଇଁ କର, ସେଟା ନାଇଁ କର, ଏନ୍ତା ନାଇଁ କର, ସେନ୍ତା ନାଇଁ କର, ସବୁ ଖାଲି କାଁ କରି ଯେ ଖାଲି ମାଏଝି ଟୁକେଲ୍କୁ ମନା କରସନ୍ ଯେ ମୁଇଁ ତ ନାଇଁ ବୁଝିପାରେ। ତ ନେକ୍ସଟ ବ୍ଲଗ୍ରେ ବତାମି। ଆଉ ଇଟା ଦେଖୁନ୍, ଶାଗ୍ ସିଝି ଆସ୍ଲାନ, ସିଝି ଗଲାନ। ଆଉ ଇଟା ଦେଖୁନ୍, ଶାଗ୍ ସିଝି ଗଲାନ। ଆଉ ଏଟାକେ ମୁଇଁ ଅଲଗେଇ ଦଉଛେଁ ଗୁଟେ ଜାଗାରେ। ଆଉ ତାପରେ ଆଗ୍କେ ଦେଖୁନ୍, ବିଲକୁଲ ବି ଭିଡ଼ିଓ ସ୍କିପ୍ ନାଇଁ କରବେ, ପୁରା ଲାଷ୍ଟ ତକ୍ ଦେଖିବେ। ଆଉ ଦେଖୁନ୍, ଏଟା ଅଲଗେଇ ଦେଲିନ, ମୁଇଁ କଢ଼େଇରେ ତେଲ୍ ଦେଇଛେଁ। ଆଉ ମୁଇଁ କିନି ବରିକେ ପହଲା ଭାଜି ଦେମି, ବରି ଲଗାମି ଶାଗ୍ରେ। ଆପଣମାନଙ୍କୁ ମାନେ ରେସିପି ଷ୍ଟାର୍ଟ କଲା ପହଲାରୁ କହିଥିଲି କି ଇନ ବାଇଗନ୍, ବରି, ପାତଲ୍ଘଣ୍ଟା ଲଗାମି ଆଉ ଇ ଶାଗ୍କେ ରାନ୍ଧମି ବୋଲିକିରି। ତ ବରିକେ ଟିକେ ଭାଜି ଦଉଛେଁ ଏଟା ଲାଲ୍ ହେବାର୍ ତକ୍, ତାପରେ ବରିକେ ଅଲଗେଇ ଦେମି ଆଉ ଇ ତେଲ୍ରେ ହିଁ ସବୁ ମାନେ ପରଜିମି। ତ ବରିକେ ଅଲଗେଇ ସାରିଲିନ, ଆଉ କଢ଼େଇରେ ତେଲ୍ ଅଛେ ତାଲି। ଦେଖୁନ୍, ମୁଇଁ ସେଥିର୍ଲାଗି ଜାନିକରି ଅଧିକା ତେଲ୍ ଦେଇଥିଲି, ମାନେ ଏଇ ତେଲ୍ରେ ହିଁ ସବୁ ଦେମି ବୋଲି। ତ ଏଟା ଲେସୁନ୍ ଦେଲି, ଲେସୁନ୍, ଶୁଖା ମିର୍ଚା, ସୁର୍ସୋ ପହେଲା ଦେଇ ଦଉଛେଁ। ସୁର୍ସୋ ଫୁଟିଗଲା ପରେ ତେହେରୁ ଦେଇଦେମି ପାତଲ୍ଘଣ୍ଟା। ଆଉ ଦେଖୁନ୍ କେନ୍ତା ହିସାବେ ରାନ୍ଧୁଛେଁ ଯେ ମୁଇଁ, ସବୁ ପକାତେଲ୍ ଯାଉଛେଁ, ଆଉ ମାନେ ଦେଇତେଲ୍ ଯାଉଛେଁ ସବୁ କିଛି। ତାପରେ ଇନ ପାତଲ୍ଘଣ୍ଟାକେ ଦେଇନେମି ମୁଇଁ। ଦେଖୁନ୍, ପାତଲ୍ଘଣ୍ଟା ଦେଇଦେଲି। ଆଉ ପୁରା କଢ଼େଇ ଟିକେ ଜହ ଗରମ୍ ହେଇଯାଇଥିଲା ନ ବେଲେ ପୁରା କୁହୁଲା କୁହୁଲା ହେଇଯାଉଛେ ଦେଖୁନ୍। ଆଉ ଚୁଲ୍ହି ରାନ୍ଧ୍ଲାଟା କିନି, ମାନେ ଜଲ୍ଦି ଗରମ୍ ହେଇଯାଏସି, କାଁ କରି ଯେ ମାନେ ସବୁଆଡ଼େ ଜଲୁଥିସି ଆଉ ଚୁଲ୍ହି ବି ଗରମ୍ ଥିସି, ତ ଜଲ୍ଦି ଗରମ୍ ହେଇଯାଏସି। ଆଉ ଦେଖୁନ୍, ଏଟା ମୁଇଁ ଦେଇଦେଲିନ ସବୁ କିଛି। ଆଉ ଇନ ନୁନ୍ ନୁନା ଦେଇକରି ପାତଲ୍ଘଣ୍ଟାକେ ଢାବି ଦେମି ଟିକେ, ବେଲେ ଟିକେ ଜଲ୍ଦି ସିଝିଯିବା ପାତଲ୍ଘଣ୍ଟାଟା। ତ ଠିକ୍ ଅଛି, ବ୍ଲଗ୍ କଣ୍ଟିନ୍ୟୁ କରୁନ୍, ଆଗ୍କେ ଦେଖୁନ୍। ତୁମକୁ ଦେଖିଲେ ମତେ ଲାଗୁଛି କେବେ ଦେଖିଛି, ଭଲ ପାଇଛି। ତୁମକୁ ଦେଖିଲେ ମତେ ଲାଗୁଛି କେବେ ଦେଖିଛି, ଭଲ ପାଇଛି। ଜାଣିଛି, ଜାଣିଛି, ତୁମକୁ ଜାଣିଛି, ତୁମର ଥିଲି ମୁଁ, ତୁମର ହେଇଛି। ହେ ଜାଣିଛି, ଜାଣିଛି, ତୁମକୁ ଜାଣିଛି, ତୁମର ଥିଲି ମୁଁ, ତୁମର ହେଇଛି। ତୁମକୁ ଦେଖିଲେ ମତେ ଲାଗୁଛି କେବେ ଦେଖିଛି, ଭଲ ପାଇଛି। ଦେଖୁନ୍, ପାତଲଘଣ୍ଟା ହେଇଗଲା ପରେ ଶାଗ୍କେ ଦେଇଦେଲି ସେଥି, ଆଉ ଏଥି ବରି ବି ଲଗେଇଦେମି। ଆଉ ଦେଖୁନ୍, ମୁଇଁ ଆପଣମାନଙ୍କୁ କହିଥିଲି ନା, ପୁରା ମୂଲା ଶାଗ୍ ମିତାଲ୍ ଲାଗ୍ସି ବୋଲିକିରି। ଆଉ ଦେଖୁନ୍, ପୁରା ମୂଲା ଶାଗ୍ ମିତାଲ୍ ଦିଶୁଛେ ବି। ମୂଲା ଶାଗ୍କେ ଯେନ୍ତା ପାତଲଘଣ୍ଟା ଦେଇକିରି ନା ଖଡିସନ୍ କେ, ହେନ୍ତା ଦିଶୁଛେ ଦେଖୁନ୍। ଆଉ ତାର୍ ଟେଷ୍ଟ ବି ପୁରା ହେନ୍ତା ଲାଗ୍ସି, ମୂଲା ଶାଗ୍ ମିତାଲ୍ ଲାଗ୍ସି। ଘେ ରାନ୍ଧିକିରି ଖେଇ ଦେଖିବେ ଆଉ କମେଣ୍ଟ ନିଶ୍ଚୟ ଜଣାବେ ଆଜିର ରେସିପିଟା କେନ୍ତା ଲାଗଲା ଆପଣମାନଙ୍କୁ ଯେ। ଆଉ ଆଜିର ବ୍ଲଗ୍ରେ ଆଉ ବେଶୀ କିଛି ନାଇଁ ଆନିମି, ବାକି ରେସିପିଟା ଖାଲି ସେୟାର କରିଛେ ଖାଲି। ଆଉ ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା ଏଇ ରେସିପିଟା। ଆଉ ଦେଶୀ ରେସିପି ଏ, ଆମର୍ ଦେଶୀ ଖାନା ଖଜାନା ଏ, ଦେଶୀ ହିସାବେ ଦେଶୀ ଶାଗ୍ ଏ, ଆଲୁ ଶାଗ୍। ଆଉ କେନ୍ତା ଲାଗଲା କମେଣ୍ଟ ନିଶ୍ଚୟ ବତାବେ ସାଙ୍ଗମାନେ, ଆପଣମାନଙ୍କର କମେଣ୍ଟକେ ମୁଇଁ ୱେଟ୍ କରିଥିମି। ଆଉ ଦେଖୁନ୍, ଶାଗ୍ଟା ମୋର୍ ହେଇଗଲାନ, ଏଥି ମୁଇଁ ବରି ଲଗାମି, ବରି ନୁହେଁ ଲଗେଇଦେଲି। ଆଉ ବରିକେ ଭାଜିକିରି ରଖିଛେଁ କିନି ସେଟାକେ, ତ ଗୁଣ୍ଡ ଗୁଣ୍ଡ କରିଦେମି ସେଟାକେ, ଗୁଟା ଗୁଟା ଯେନ୍ ଅଛେ ସେଟାକେ ଫଟେଇନେମି। ଏଦେ ଦେଖୁନ୍, ଫଟେଇଦେଲିନ ବି ତାହାକେ, ଗୁଟା ଗୁଟା ଯେନ୍ ଥିଲାଟାକେ ଗୁଣ୍ଡ ଗୁଣ୍ଡ କରିଦେଲି। ଆଉ ବରି କେନ୍ଥିର୍ ଲାଗି ଲଗାସି ଜାନିଛ? ଯେନ୍ କେନ୍ସି ବି ଶାଗ୍ ରାନ୍ଧିବେ କିନି, ମୂଲା ଶାଗ୍ କାଣା, ତ ପାତଲଘଣ୍ଟା ଦେବେ ଆଉ ଶାଗ୍କେ ସିଝେଇଥିବେ ବେଲେ ପାଏନ୍ ନାଇଁ ବାହାରସି କେଁ, ତ ବରି ଲଗେଇଦେବେ ବେଲେ ସବୁ ପାଏନ୍ ଶୋଷି ନେସି। ଆଉ ବଢ଼ିଆ ଲାଗ୍ସି, ଟେଷ୍ଟ ବି ବଢ଼ିଆ ଲାଗ୍ସି। ଆଉ ମାନେ ଖାଇବାର୍କେ ବି ଯେନ୍ତା ବଢ଼ିଆ ଲାଗ୍ସି ଆଉ ଟେଷ୍ଟି ଲାଗ୍ସି, ହେନ୍ତା ହେଲ୍ଦି ବି ଏ। ତ ଆମେ କିନି ଶାଗ୍ ଡାଲ୍ଟା ଟିକେ ବେଶୀ ଖାଏସୁଁ। ତ ମୋର୍ ଶଶୁର୍କେ ବହୁତ ପସନ୍ଦ ଶାଗ୍, ମାନେ ରାନ୍ଧିଲେ କିଛି ବି ଶାଗ୍, ତାମାନେ ଭାଜି ଶାଗ୍, ମୂଲା ଶାଗ୍, ସବୁ ପ୍ରକାରର୍ ଶାଗ୍, ସବୁ ଶାଗ୍ ଖାଏସୁଁ ଆମେ, ଭଲ୍ ଲାଗ୍ସି। ଆଉ ମୋର୍ ଦିଅର୍ ଆଉ ଚିଙ୍କିର୍ ବାପା ଟିକେ ନାଇଁ ଖାଆନ୍ ଶାଗ୍ ଡାଲ୍କେ ବେଶୀ, ଖାଲି ସେମାନେ ସେ ପତର୍ ଭାଜି ନାଇଁ କେଁ, ଇଆଡ଼େ କାଣା କହେସନ୍ ହେଟାକେ, କେଁ ଭାଜି କହେସନ୍ ହେଟାକେ, ମୁଇଁ ଭୁଲି ଯାଉଛେଁ। ଇଆଡ଼େ କହେସନ୍, ଆମେ ପତର୍ ଭାଜି କହେସୁଁ, ଇଆଡ଼େ ଅଲଗା କାଣା ଗୁଟେ କହେସନ୍ ସେଟାକେ। ତ ସେ ପତର୍ ଶାଗ୍ ଯେନେ କହେସନ୍ କେଁ, ହେ ଶାଗ୍କେ ଖାଲି ଖାଏସନ୍ ଆଉ ଭାଜି ଶାଗ୍ ଖାଏସନ୍, ଆଉ ବାକି କେନ୍ସି ଶାଗ୍ ନାଇଁ ଖାଆନ୍। ଆଉ ଆମେ ସବୁ ଶାଗ୍ ଖାଏସୁଁ, ମତେ ତ ଯେନ୍ ଶାଗ୍ ଦେଲେ ଭଲ୍ ଲାଗ୍ସି, ଖାଲି ମାଖନ୍ ଶାଗ୍ ଛାଡ଼ିକରି ସବୁ ଶାଗ୍ ଖାଏସି ମୁଇଁ। ଆଉ ଆଜିର ବ୍ଲଗ୍ଟା କେନ୍ତା ଲାଗଲା କମେଣ୍ଟ କରବେ ସାଙ୍ଗମାନେ। ବାଏ ବାଏ, ରଖୁଛେଁ, ଫିର୍ ଗୁଟେ ନେକ୍ସଟ ବ୍ଲଗ୍ରେ।